Hello guys, welcome to my new vlog. ଆଶା କରୁଛେଁ ଆପଣମାନେ ସବୁ ଭଲ୍ ଥିବେ ଆର୍ ଆମେ ବି ଭଲସେ ଅଛୁଁ। ଆଜି ଆଇଛୁଁ ଆମର୍ ସ୍କୁଲକେ ବୁଲି, ଯେ କି ଆମେ ପଢ଼ୁଥିନା। ଆଉ ବର୍ଷେ ଅଛେ ଏଥି, ତାର୍ ପଛେ କଟିଯିବା ଆମର୍ ଦିନ। ଆର୍ ଛୋଟ୍ ଛୋଟ୍ ଭାଇମାନେ ଆସ୍ବେ ଏଥି ପଢ଼ି। ଚାଲ, ଦେଖୁଛେଁ ସ୍କୁଲ ବ୍ୟାକ୍ କ୍ୟାମେରାରେ। ହଁ, ତିନ୍ ଲୋକ୍ ଆସିଛୁଁ ମଧ୍ୟ, କ୍ୟାମେରାମ୍ୟାନ୍ ଦୁଇଟା। ଆର୍ ଆପଣମାନେ ଦେଖୁଥିବେ ସ୍କୁଲ। ସ୍କୁଲ ଭିତରକେ ଯିବାକୁ ଡର ଲାଗୁଛି। ସ୍କୁଲ ନାମ ଆୟନ ଅଛନ୍ କେନ୍ତା, ମତେ ଡର ଲାଗୁଛି। ଦେଖୁଥିବେ ମୋ ସ୍କୁଲର ବାହାରେ କେନ୍ତା କେନ୍ତା ଜାଗା ଅଛେ। ଆରେ ହାଲ ଚାଲ କହ। ଏବେ ଯିମା ଆର୍ ବାହାର ବାହାର ଦୁସରା ଜାଗା ବାଟେ ଯିମା। ଏନ୍ତା ଧରବାଟା। ଆର୍ ଖରା ତ ବହୁତ ଦଉଛେ ଇଆଡ଼େ ବୁଆ। ଯିବାକେ ଜୁଏ। ଦେଖ, ଆମର୍ ସ୍କୁଲ ପୁରା ଦୂରୁନ୍ କେନ୍ତା ଦିଶୁଛେ। ଇଟା ଆମର୍ ହାଇ ସ୍କୁଲ, 2 ନମ୍ବର ସ୍କୁଲ ମୋର୍। 3 ନମ୍ବର ହୋ, ହଷ୍ଟେଲ୍ ନେ ପଢୁଥିଲି ମୁଇଁ। 4, 4, 4, ଅଙ୍ଗନବାଡ଼ି ବି ଯିଲି ମୁଇଁ। ଦେଖିପାରୁଥିବେ। ଆମର୍ ସ୍କୁଲର କେନା ଜିଲଛେ, ଯେ କି 2 ଦିନ ପେନ୍ ହେଲା ଆର୍ ନି ଆସବାର୍ ନା, ସର୍ଦା କରିଦେଲା ମନକେ ଆରୁ। କେନାର୍ ତ ଜିଛି ଇଟା। ଇଟା ଛକ୍, ଆମର୍ ସ୍କୁଲ ଛକ୍। ଇଆଡ଼େ କଲେଜ ଯାଏସି ଆମର୍, ଇଆଡ଼େ ଧରମଗଡ଼, ଇଆଡ଼େ ଆମର୍ ସ୍କୁଲ, ଇଆଡ଼େ ଆମର୍ ଗାଁ। ଯାଉଛୁଁ। ଏଟା ହେଲା ଜେନେରାଲ ଷ୍ଟୋର, ଜିତୁ କିରାନା ଷ୍ଟୋର, ପନିର ଛତୁ ସବୁ ମିଲେ। ଦେଖିପାରୁଥିବେ, ଇଟା ତାର ଉପର ଡୋଲି ଘାସ ଯେନ୍ତା ସେ ଗାଈ ବୋଲି ଖୁବ୍ ଅଛେ। ଆର୍ ଦେ ପାଣି। ଚାଲ ଦେଖୁଛେ ଚୁଆଁ, ବନ୍ଧ ଭିତରେ ଚୁଆଁ ଅଛେ। ଆମର୍ ସ୍କୁଲ ତରାନେ ଅଛି ନା, ଏଟା ଦେଖ ଆମର୍ ସ୍କୁଲ। ଚାଲ ଦେଖେଇ ନଉଛେ ଆମକୁ ତମକେ। ବନ୍ଧ ଭିତରେ ଚୁଆଁ ଅଛି। ପେନ୍ ହେଲେ ଗୋଦିରେ ଜାପିଆ ପାଇ ଦିନେ। ବୁଆ, କେନ୍ତା କେନ୍ତା ଅଛି ରେ ବୁଆ? ବୁଆ, ହଁ ଦେ। ଦେଖିପାରୁଥିବେ। ଡୁଙ୍ଗି ଦେଖା, ମୋବାଇଲ ସନେ। ପାଣି ନିଙ୍ଗେ। ଚୁଆଁ ଦେଖିଲେ ଏବେ ଚୁଆଁର ପାଣି କେନ୍ତା କରି ନେସନ୍। ଦେଖ, ମୁଇଁ ଡଣା ବାର୍ ଦେଖିପାରୁଥିବେ, ଡଣା ବାର୍କେ ନେଇ ଯାଏସି ପେନ୍। ଆମର୍ ଦୁଇଟା ମାଙ୍କଡ଼ ଦୁଇଟା ଚୁଆଁକେ ସମୁଚନ୍ ପର୍ ଲାଗୁଛେ। ଦେଖାମି ତମମାନଙ୍କୁ। ମୁଇଁ କେନ୍ତା ଯିବି ହେମନ ଲଗେ। ବୁଝଛ ତ? ଏନେ ଚୁଆଁ, ଏନେ ଗଛ୍, ଏନ୍କେ ପାରି ମୁଇଁ। ଦେଖିପାରୁଥିବେ, ଦୁଇଟା ଛୋଟ ଛୋଟ ଛୁଆ ପୁରା ଖେଲୁଛନ୍।